ରଜ ତ ହେତ୍କି ବେଲେ ମନାବାର୍ ଲାଗି ଭଲ୍ ଲାଗ୍ସି, ଯେତ୍କି ବେଲେ ପାଖେ ପସନ୍ଦିଦା ଅରତ୍ ମାନେ ଥିସନ୍। ତାକର୍ ହସି ଦେଖିକି ଦିନ୍ ଅଟୋମେଟିକଲି ସ୍ପେଶାଲ ବନି ଯାଏସି। ହାଏ ଗାଏଜ୍, ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ଇ ମୋର୍ ସୁନ୍ଦରୀ ମାନକର୍ ସାଙ୍ଗେ ବାହାରି ପଡଲୁ ଆମେ ବୁଲି ଯିବାର୍ ଲାଗି। ଭିଡିଓ ଟିକେ ଲମ୍ବା ଅଛେ, ତମେମାନେ ଟିକେ ଆଡଜଷ୍ଟ କରିନେବ ଆର୍ ଲାଷ୍ଟ ତକ୍ ଭିଡିଓ ଦେଖିକିନା ଯିବ। ୟାର୍ ଦିନ୍ କେ ହସି ଖୁସିରେ ବିତାବାର୍ ଲାଗି ହେଲେ ପାଖେ ନିଜର ଲୋକ୍ ଥିବା ଦରକାର। କାହିଁ ଲାଗି ନା ନିଜର ଲୋକ୍ କେବେ ଜଜ୍ ନାଇଁ କରନ୍ ଆମେ କାଣା କରୁଛୁଁ। ଆର୍ ରଜ କେ ଆର୍ ସ୍ପେଶାଲ ବନାବାର୍ ଲାଗି ଆମେ ପହଞ୍ଚନୁ ମହାନଦୀ ବିହାର ପାର୍କ, ବୌଦ୍ଧ। ଯେନ୍ତା ହିଁ ପାର୍କ କେ ଏଣ୍ଟ୍ରି କରିଛୁଁ, ପାର୍କ ର ସୁନ୍ଦରତା ଦେଖିକି ତ ସବୁ ଥକାନ ଦୂର ହେଇଗଲା। ଆସ ମିଶିକି ଟିକେ ପାର୍କ ବୁଲମା। ଫିର୍ କାଣା, ମୋର୍ ଟୁକେଲ୍ ମାନେ ତ ଝୁଲା ଝୁଲବାରେ ଲାଗି ପଡଲେ। ଯେନ୍ କହେସନ୍ ନା, ଉତ୍ପାତିଆ ଛୁଆ ଯାହିଁ ଗଲେ ଉତ୍ପାତ ହେସନ୍ ବୋଲି, ଇଟା ହେଲା ସେ ଭିତରୁ ଗୁଟେ ଲେଖା। ମୁଇଁ ହେଲେ କମ୍ ଉତ୍ପାତିଆ କାଁ? ମୁଇଁ ଫିର୍ ପଲେଇ ଆସଲି ମଙ୍କି ବାର କେ ଚଢବାର୍ ଲାଗି। ୟାର୍ ସଉକରେ ତ ଚଢି ଗଲି, ଲେକିନ୍ ତଲକେ ଉତରବାର୍ ଲାଗି ମୋର୍ ସାହସ ହିଁ ନାଇଁ ହଉଥିଲା। ଫିର୍ ବି ଡର୍ କେ ଆଗେ ଜିତ୍ ହେ କହିକି ତଲକେ ଉତରି ପକାଲି। ଇ ପିଲାମାନକୁ ଦେଖିକି ମୁଇଁ ଗୁଟେ ଜିନିଷ ଜାନି ନାଇଁ ପାରିଲି, ଇମାନେ ଝୁଲା ଝୁଲୁଛନ୍ କି ଝୁଲା କେ ଭାଙ୍ଗବାର୍ ଇରାଦାରେ ଆସିଛନ୍। ଇ ମୋର୍ ଉତ୍ପାତିଆ ଛୁଆ ମାନକର୍ ବାରେ କାଣା ହିଁ କହେବି, ଛାଡ ଇ ତାକର୍ କଥା, ଯାହିଁ ଗଲେ ତାକର୍ କଳା କାରନାମା ତ ଦେଖାବେ ହିଁ। ଫିର୍ ଷ୍ଟାର୍ଟ ହେଇଗଲା ମୋର୍ ହିରୋଇନ ମାନକର୍ ଫଟୋ ଉଠାବାର୍। ମୁଇଁ ତମକୁ ଫ୍ରିରେ ଏତେ ସୁନ୍ଦର ପାର୍କ ବୁଲାଲି, ଆର୍ ତମେ ମତେ ଫଲୋ ଟେ ନାଇଁ କର? ଜଲଦି ଯାଇକି ଫଲୋ ଟେ କର। ଆର୍ ତମେ ଇ ପାର୍କ କେ କେଭେ ଯାଇଛ କି ନାଇଁ, ମତେ କମେଣ୍ଟ ରେ କହେବ।